ପାଏନ୍ ଛିନିକରି ଖଲଖଲେଇ ଦେଇକରି ଫିକିଦେଲେ ପଲେଇ ଯାଏସି, କାଁଜେ ଫେର୍ ହାତଲୁଛ? ତଲେ ନଲ୍ ନ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, welcome back to my channel Tulsa Sambalpuri vlog. ଆଉ ସବେ କେନ୍ତା ଅଛନ୍ ଫ୍ରେଣ୍ଡସ୍? ଆଶା ସମସ୍ତେ ବହୁତ ଭଲସେ ଥିବେ। ତ ଆଜକା ହଉଛେ ଫ୍ରେଣ୍ଡସ୍ ଦିନ ଶନିବାର, ଆଉ ଆମେ ଯାଇଥିଲୁ ସକାଲୁ ସକାଲୁ ବଜାର। ତ ବଜାର କାଣା ଆନିଛେ ଦେଖୁନ୍। ଆଜ୍ ମୁଇଁ ବଜାରରୁ ଘିନି ଆନିଛେଁ କୋଦୋପୁନ୍ନି ଶାଗ୍, ଏଟା ମା ବାଛି ସାରିଦେଲେନ। ଆଉ କାଲ୍ ରାତି ମୁଇଁ ରାନ୍ଧିଥିଲି ଚିକେନ, ତ ହେଟା ଅଛେ ତେନ୍। ଏଟା ଇହାଦେ ଫେର୍ ଏଟା ସୁଖା କରମୁ, ଏଟା ଖାଏମୁ। ଆଉ ଆନଲି କଞ୍ଚା ମିର୍ଚା, ଆଉ କାଣା ଅଦା, ଆଉ ପୁଟଲ, ଭେଣ୍ଡି, କରଲା, ଆଉ କାଣା ଏଟା ଜହ୍ନି, ଡୁଡ଼କା। ହେଟା ହେନ୍ତା କରି ହେଟା ଅଧା କିଲୋ ପାଏ ଲେଖା ଆନିଛୁଁ। ଆଉ ପତାଲି ତ ଯେହିଁ ପଚରାବେ 80 ଟଙ୍କା ହେଲାନ ଇନ, 70 80, 70 80, ପା 20 ଟଙ୍କା ବୋଲୁଛନ୍ ବେଲେ 80 ଟଙ୍କା ନାଇଁ ହେଲା କେଁ? ଆଉ କେଜେ ନେବେ ବେଲେ 60 70। ତ ପତାଲି ଅଛେ, କାଏଲ୍ ଯାଇଥିଲୁ ଯେ ଆନିଥିଲୁ ବେଲେ ଟିକେ କମ୍ ପଡ଼ଲା, କମ୍ ପଡ଼ଲା ବେଲେ କାଣା 60 ଟଙ୍କା ବେଲେ ଆନି ପକେଇଛୁଁ। ତ ଶାଗ୍ କେ ରାନ୍ଧମି ଆଉ ଚିକେନ ତ ଅଛେ। ଆଉ ଏଇଟା ଇହାଦେ ରାନ୍ଧମି, ଫେର୍ ଇହାଦେ କାଟମି ଫୁଲକୁବି, ବାଇଗଣ ଆଉ ଆଲୁ କରି, ବାଇଗଣ ଫୁଲକୁବି ଆଲୁ ରାନ୍ଧମି। ସକାଲୁ ପାଏନ୍ ଟିକେ ଟିକେ ବର୍ଷିଲା 4-5 ବଜେ, ଆଉ ଇହାଦେ ଏଇଟା ଖରା ଖରା ବାଗି ଦେଖଉଛେ। ଖରା କରିଦେଲେ। ଏତେ ପାଏନ୍ ବର୍ଷିଲାନ, 2 ଦିନ 3 ଦିନ ହେଲାନ, ଟିକେ ବନେ ବନେ ବର୍ଷିଲାନ, ମାଏଟ୍ ଭିଜଲାନ ବି, ଆଉ କେତେ ଗରମ ଲାଗୁଛେ। ଗରମ ବେଲେ ଟିକେ ଖରା ବାଗିର୍ କଲେ ଗରମ ଲାଗୁଛେ, ହେତେ ବି ନାଇଁ ଲାଗ୍ବାର୍। ବାକି ମନ୍ କଲେ ବାଦଲ ଗୁଡ଼ି ଦଉଛେ, ମନ୍ କଲେ ଫେର୍ ଖରା କରିଦଉଛେ। ଇହାଦେ ତ ଖରା କରିଛେ, କି ଜାନେ ବେଲା କି ବେଲେ ହଉ ବର୍ଷିଲେ ବର୍ଷିବା ବି, ତାରପରେ ଦିନେ। ଆଉ ଦେଖୁନ୍, ଫୁଲକୁବିଟା ଗୁଟେକେ 30 ଟଙ୍କା ବୋଲୁଥିଲା, ଫୁଲକୁବି 25 ଟଙ୍କା ଦେଇକିରି ଏଇଟା ଆନିଥିଲୁ। ଆଉ ବାଇଗଣ ତ ବହୁତ ଆଗନୁ ଆନିଥିଲୁ, ହେଟା ଥିଲା ତେଲ୍, ହେଟାକେ ଆଜ୍ ରାନ୍ଧମି। ଆଜ୍ ଫେର୍ ବାଇଗଣ ଆନିଛି ଛୋଟ୍ ଛୋଟ୍ଟା। ସବୁ ନି କାଟେ, ଗୁଟେ ନ କାଟମି। ହଁ, ଗୁଟେ ଦୁଇଟା କାଟମି। ହଁ, ଠିକ୍ ଦେଇଛ, ଦିଅ। ଅଟକୁଛେ ଟିକେ ବୋଲଛ ତ, ନୂଆଟା ଟିକେ। କିସ୍ତି କାଟବୁ? କିସ୍ତି କାଟବୁ? ଫୁଲକୁବି ଆଉ ଚିରି ଭାଜି ନା ଏଟା। ଆମେ ଅଲଗା ରଖିଛେ ସାଙ୍ଗେ। ଏଟା କିନି ଆଣିଛେ। ଆଉ ଖାଏସୁଁ ଆମେ। ଇହାଦେ ବତର୍ ପାନି ମିଠା ଲାଗ୍ବା। ଇଏ ବୁଆ, ଆଉ କେନ୍ତା ଏଟା ଗୋ? ଏଟା ତ ମୁଇଁ କହେମି ତାହେଲେ କେନ୍ତା ଏଟା ଆନିଛନ୍। ବାଜୁଛେ ଦେଖ। କଲା ନା? ବାଜୁଛେ ତ। ଗୋଟେ ଆଡ଼େ ଏଟା ଫୁଲକୋବି, ଆଲୁ, ବାଇଗଣ ବସେଇ ଦେଇଛେଁ, ଆଉ ଗୋଟେ ଆଡ଼େ ଶାଗ୍‌କେ। ଆଉ ଭାତ ତ ହେଇଗଲାନ, ଆଜ୍ ରାନ୍ଧି ଦେଇଛେଁ। ଏଟା ରାତିର ଭାତ ଫିର୍ ଅଛେ, ଶିକାର ଫିର୍ ଅଛେ ସାଙ୍ଗେ। ଗାଧି ଯାଉଛ? ଖରା କରିଥିଲା, ଟିକେ ଟିକେ ଖରା ଦେଖଉଥିଲା, ହେଲେ ଫିର୍ ବାଦଲ ଘୁରି ଦେଲାନ। ଫିକି ନଉଛ ଏଟା, କେନ୍ ଆଡ଼େ ଯିବ? ସେ ଆଡ଼େ ଯିବ କି ଇଆଡ଼େ ଫିକିବ? ହେଟା ଥିଲା ଯେ ଫିକି ନେସି ଆଉ ଗାଧମି ବୋଲଛେଁ। ପହଲା କୁକୁର୍ ମାନେ ଇନ ଅଛନ୍ କି ନି, ପହଲା ପହଲା ଆଇଲେ ବେଲେ କୁକୁରର୍ ଲାଗି ଡରନ୍, ବାକି କୁକୁର୍ ମାନେ କିଛି ନାଇଁ କରନ୍। ଏଟା ଏବେ ବାହାରୁଛନ୍ ଟିକେ ଟିକେ ମା। କୁକୁର୍ ଅଛନ୍ ଇନ ଦେଖୁନ୍, ଦୁଇ ପଟ୍ ତ ମରିଗଲେନ, ଫିର୍ ବି ଇଟା ଅଛନ୍ ତେଲେ ଏତ୍କିଟେ ଇଟା। ସାତ୍ ଆଠଟା ପୁରା। ହଁ, ଦେଖୁନ୍, କୁକୁର୍ ମାନେ ଭାଗଲେ ବେଲେ ଯେ ମା ନେଇକରି ଯାଉଛନ୍ ଝଗଡ଼ା। ବହୁତ ଡରସନ୍ ପୁରା କୁକୁର୍ ମାନକେ, ବାହାରୁ ନି ଥେଁ ହେଟା ଗୁହୁଡ଼େ ଥିଲେ ବେଲେ। ହେ ତଲେ ହେଟା ପାଏନ୍ ଛିନିକରି ଖଲଖଲେଇ ଦେଇକରି ଫିକିଦେଲେ ପଲେଇ ଯାଏସି। କାଁଜେ ଫେର୍ ହାତଲୁଛ? ତଲେ ନଲ୍ ନ। ଚଲୁନ୍ ତ ଟିକେ ଟିକେ ବାହାରକେ ଯାଇ ବସଲେନ ଯେ ଭଲେ। କାଲ୍ ତ ଆମେ ଯାଇଥିଲୁ ହେଆଡ଼େ ସନ୍ଧ୍ୟା ଟାଇମ୍‌ରେ ବେଲେ, ତାପରେ କେନ୍ତା କଲେ ସେ ଆଣ୍ଟି ନିକେ ଯାଇକରି ବସିଥିଲେ, ଗୁରୁଦୁ ବେଲେ ହେଇଗଲା କି ନି ଟିକେ, ବେଲେ ଫୋନ୍ ଲଗେଇ ବଲବାର୍ ଲାଗି ଯାଇଥିଲେ ଆର୍ ସେନ ବସିଥିଲେ। ଜାହାଜ ଯାଉଛେ କେଁ? ତ ଦେଖୁନ୍ ଫ୍ରେଣ୍ଡସ୍, ହେଇଗଲା ମୋର୍ ଆଲୁ ବାଇଗଣ ଫୁଲକୁବି ତୁନ୍। ଇ ତୁନ୍‌କେ ଦେଖଲେ ଫେର୍ ଆଜ୍ଞା ଆଇଲେ ବଲବେ, ଇଥି ଚିଙ୍ଗରି ଗୁଟେ ଗୁଟେ ଛୋଟ ଛୋଟଟା ପଡ଼ିଥିତା। ଇନ ଖୁଜବେ ଯେ ଇନ କେନ ପାଇବେ? ଦିନେ ଅନେଇ ବୋଲିଥିଲି ଯେ ପୁଆଲ ଥି ଝୁଲାଟା ମିଲସି ଇନ, ଝୁରି ହଉ କି ଚିଙ୍ଗରି ହଉ, ସେଟା ବିଲକୁଲ ବି ଟେଷ୍ଟ ନି ଥାଏ ସେ ତାର, ଦିଶୁଥିବା ଏନ୍ତା ଯେ ତ ଖାଏ ନି ନ ବଲବେ ପହଲା। ତ ଆମର୍ ଆଡ଼େ ହେଲେ ମିଲି ବି ଯାଏତା, ସୁଖାଟା ବାରମାସି ଆଉଥିସି ନ। ଏଥି ଇଟା ଧନିଆ ପତର ଟିକେ ବାଟଲି ଆଉ ଲଗେଇ ଦେଇଛେଁ। ତ ଆଜିର୍ ବ୍ଲଗ୍‌ଟା ଏତ୍କି ଏ ଫ୍ରେଣ୍ଡସ୍, ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକରି ବତାବେ, ଆର୍ ନୂଆ ଅଛନ୍ ବେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ like, share and subscribe. Bye, କଥା ହେମା ଆଉ ଗୁଟେ ନେକ୍ସଟ ବ୍ଲଗ୍‌ରେ। କେତେ ସୁନ୍ଦର ଦିଶୁଛେ ଦେଖୁନ୍ ମୋର୍ ଫୁଲକୁବି ତୁନ୍।